Hi friend, welcome to my Josoroji cooking channel. ଆଜି ଆପଣମାନଙ୍କୁ ବାଲି ଛତୁର ରେସିପି ସେୟାର କରୁଛେଁ। ଇଟା ଜଙ୍ଗଲରୁ ବାଲି ଛତୁ ହୁଣେଇକରି ଆନିଥିଲେ। ଇଟା ବଡ଼୍ ବଡ଼୍‌ଟାକେ ମୁଇଁ ଗୁଟେ ଜାଗାଥି ଦେଇ ଦଉଛେଁ ବାଛି କରି, ଆର୍ ଛୋଟ୍ ଛୋଟ୍‌ଟା ଗୁଟେ ପ୍ଲେଟ୍‌ରେ ଦେଇ ଦଉଛେଁ। ଯଦି ଭିଡ଼ିଓଟା ଭଲ୍ ଲାଗ୍‌ବା ହେଲେ ଲାଇକ୍ କରବେ। କେହି ଯଦି ମୋ ଚ୍ୟାନେଲ୍‌ରେ ନୂଆ ଅଛନ୍, ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ। ଦେଖୁନ୍, ଇଟା ମୁଇଁ ଛୋଟ୍‌ଟାକେ ବାଛିଦେଲି। ବଡ଼୍‌ଟା ଗୁଟେ ଜାଗା ହେଲା, ଛୋଟ୍‌ଟା ଗୁଟେ ପ୍ଲେଟ୍। ଏନେ ମୁଇଁ ବାଲ୍ଟିନେ ପାଏନ୍ ଆନିଛେଁ। ତାର୍ ପରେ ଇଟା ଧୁଇଦେବି, ତାର୍ ଉପର୍ ବାଏଲ୍ ଗିରା କେତେ ଲାଗିଛେ, ସେଟା ପଡ଼ିଯିବା। ଫାଷ୍ଟ ଧୁଇ କରି ଚତରାଲେ ଭଲ୍ ହେସି। ଆଉ ଚତରେଇ ଦେଲେ ଫାଷ୍ଟରେ ସେଟା ବାଏଲ୍‌ଟା ରହିଯିସି। ଦେଖୁନ୍, ପହେଲେ ଧୁଇ ଦଉଛେଁ ବାଲ୍ଟିନ୍‌ରେ ଗୁଟେ ଗୁଟେ କରି, ପୁରା ସଫା ହେଇଗଲା। ଦେଖୁନ୍। କାହାକେ କାହାକେ ବାଲି ଛତୁ ଭଲ୍ ଲାଗ୍‌ସି ଯେ କମେଣ୍ଟ କରିକିନା ବତାବେ। ଆମର୍ ଆଡ଼େ ପୁରା ବହୁତ୍ ଫୁଟୁଛେ ଜଙ୍ଗଲେ। ଦେଖୁନ୍, ଇଟା ବାଛି ସାରିଦେଲି। ତାର୍ ପରେ ଚତରେଇ କରି ହଲ୍‌ଦି ଟିକେ ଦେଇକରି ଗୁଟେ ପାଏନ୍‌ରେ ଆଉ ଥରେ ଧୁଇଦେବି ଦୁଇଥର୍ ଇଟା। ଏନେ କଢ଼େଇଟା ଗରମ୍ ହେଇଗଲା, ସୋରିଷ ତେଲ୍ ଦେଉଛେଁ, ଗୁଟେ ପ୍ଲେଟ୍‌ରେ ଦେଇ ଦଉଛେଁ। ଇଟା ପୁରା ସଫା ସେ ହେଇଗଲା। ଟିକେ ସୋରିଷ ତେଲ୍‌ଟା ଗରମ୍ ହେବାର୍ ଲାଗି ଦେବି। ତାରପରେ ଏଇଟା ସୋରିଷ ତେଲ୍ ଗରମ୍ ହେଇଗଲା। ତାରପରେ ସୋରିଷ ଫୁଟନ୍ ଦେଲି, ତାରପରେ ପିଆଜ୍। ମୁଇଁ ଲଙ୍କା ନି ଦେଇ, ଛୁଆମାନେ ଖାଏସନ୍। ଖାଲି ପିଆଜ୍‌କେ ଭାଜୁଛେଁ। ଦେଖୁନ୍, ଇଟା ଲାଲ୍ ହେଇଗଲା ପିଆଜ୍‌ଟା। ତାରପରେ ବାଲି ଛତୁକେ ଦେଇ ଦଉଛେଁ। ଭାଜି ଦଉଛେଁ ଭଲ୍ କରିକିନା। ଏବେ ଟିକେ ଭାଜି ହେଲା, ତାରପରେ ମସଲା ବାଟିଥିଲି, ସେଟା ଟିକେ ଲଗେଇ ଦଉଛେଁ। ତାରପରେ ହଲ୍‌ଦି ପାଉଡର, କଲର୍ ପାଉଡର ଆଉ ଲୁଣ ସ୍ୱାଦ ଅନୁସାରେ ଦେଇକରି ଭାଜୁଛେଁ। ଲୁଣ ଦେଲେ ପାଏନ୍‌ଟା ବାହାରି ଯାଏସି ଛତୁର। ମୁଇଁ ଅଧା ଛତୁ ରାନ୍ଧିଛେଁ, ଅଧା ରଖିଦେଇଛେଁ। ଦେଖୁନ୍, ଛତୁଟା ହୋଇ ଆସ୍ଲାନ। ଛତୁଟା ଜଲ୍‌ଦି ହେଇଯିସି, ବେଶୀ ଟାଇମ୍ ନି ଲାଗେ। ଦେଖୁନ୍, ଇନେ ଛତୁ ଶାଗ୍ ରେଡି ହେଇଗଲା। ଗୁଟେ ପ୍ଲେଟ୍‌ରେ ଦେଇ ଦଉଛେଁ। ଆପଣମାନେ କେନ୍ତା ରାନ୍ଧସନ୍ ଯେ ବତାବେ, ମୁଇଁ ତ ଏନ୍ତା ରାନ୍ଧସିଁ। ବହୁତ ଟେଷ୍ଟି ଲାଗୁଥିଲା ଛତୁଟା। ଏନ୍ତା ରାନ୍ଧିକରି ଖାଇ ଦେଖବେ। ବାଏ।